ହେ ଗାଇସ୍, ଆଜ୍ କିନି ମୁଇଁ ସକାଲୁ ଚଉଲ୍ ଚୁଲା ନା ବତୁରେଇଥି, ସକାଲୁ କଲେ ରାତିକା। ତ ହେଥିର୍ଲାଗି ଆଜ୍ ପରାଠା ଟିକେ ବନାମା କହିକରି ଭାବିଛେଁ। ଆଉ ଇଟା ସଜବାଜ ଟିକେ କରୁଛେଁ। ଜଷ୍ଟ ସକାଲେ ଅଟା ବି ଖତମ୍ ହେଇଥିଲା, ତ ସକାଲୁ ହିଁ ଗାଧେଇ ଗୁଧା ସାରଲି ଆଉ ଛୁଆମାନଙ୍କୁ କହିଲି ଯ ତ ଆନିଦେବ ବାବୁ, କହିଲି ଯେ ଆନିଦେଲେ। ତାର୍ପରେ ମୁଇଁ ଇଟା ଅଟା ଚିଟକି କରି ହେଦିନ ନାସ୍ତା ବନଉଛେଁ। ଆଉ ଏମାନଙ୍କର ଟିକେ କାମ୍ ଥିଲା, ମିସ୍ତ୍ରୀ ମାନଙ୍କର କାମ୍ ଥିଲା କହିଲେ ସେ ପ୍ଲମ୍ବର ମାନେ ତାକର୍ ଫିଟିଂ କରଲେ କି ନି, ତ ସେନକେ ଟିକେ କଂକ୍ରିଟିଂ କରବାର୍ ଥିଲା, ତ ମିସ୍ତ୍ରୀ ଖୋଜୁଥିଲେ, ତ ଏଥିର୍ଲାଗି ଟିକେ ବିଜି ଥିଲେ ଏମାନେ। ତ ନାସ୍ତା ନା କରିଥିନ, ନାହେଲେ କିଛି ବି ନାସ୍ତା ହେଲେ ନା ଗରମ ଗରମ ଖାଇଲେ ଟିକେ ଭଲ୍ ଲାଗ୍ସି। ତ ମାନେ ନା କରିଥି। ମୁଇଁ ଏକେ ସାଥ୍ ସବୁ ବନେଇଦେମି ଆଉ ତାର୍ପରେ ସବକୁ ଏକେ ସାଥ୍ ଯେତ୍କି ଯେତ୍କି ଖାଇବାର୍ କଥା ଯାହାକେ ଯାହାକେ ସେତ୍କି ବଟା ବଟି କରିଦେମି। ତ ମୁଇଁ ଫଟାଫଟ ବେଲୁଛେଁ। ବହୁତ ଦିନ ହେଇଗଲାନ ନି ମୁଇଁ ରୋଟି ନିହେ ବେଲେ, ଆପଣମାନେ ନିହେ ଦେଖନ୍ ବି। ଆଉ ସେ ଥର ଯେତେବେଲେ କାମ୍ ଭର୍ ଦର୍ନୁ ଚାଲୁଥିଲା କି ନି, ତ ହେତେବେଲେ ନା ରୋଟି ବେଲି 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 ପୁରା ଥକି ଯାଉଥିଲି ମୁଇଁ। ମୋର୍ ଇଟା ବାହା ମାନେ ପୁରା ଦରଦ୍ କରି ଯାଉଥାଏ। ତ ଏଛେନ୍ ରୋଟି ବେଲେ ସେଟା ସୁର୍ତା ହେସି କି ବହୁତ ସାରା ବେଲୁଥିଲି କହିକିରି। ତ ଏଛେନି ପୁରା କମ୍ ହେଇଗଲାନ, ଦୁଇ ଚାର୍ ଲୋକ୍ ଅଛୁଁ ବେଲେ ନାସ୍ତା ପାନି ଜାଦା ନା ଲାଗବାର୍। ତ ହେଥିର୍ଲାଗି ଆରାମସେ ବନେଇ ଦଉଛେଁ ମୁଇଁ। ଆଉ ଆଜିର ଜାଦା କିଛି ଲମ୍ବା ନାଇନ କି ଜାଦା କିଛି ବି ନାଇନ। ତ ଗୁଟେ ସବସ୍କ୍ରାଇବର୍ ମତେ କହିଥିଲେ, ତାକର୍ ନାଁ ହଉଛେ, ମୋର୍ ନାଁ ନେବ ଦିଦି କହିକିରି କହୁଥିଲେ। ତ ସାୟଦ୍ ତାକର୍ ନାଁ ହଉଛେ ବବଲି ସାହୁ। ତ ହ୍ୟାଲୋ ବବଲି, କେନ୍ତା ଅଛ ତୁମେ? ଆଉ ଭଲ୍ ଅଛ ବେଲେ କମେଣ୍ଟର ରିପ୍ଲାଏ ଜରୁର୍ ଦେବ। ଆଉ ମୋର୍ ଭିଡ଼ିଓ ମାନେ ଭଲ୍ ଲାଗୁଥିବା ବେଲେ ଲାଇକ୍ଟେ ବି କରିଦେବ। ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ସେୟାର କରବ, ତାକି ମୋର୍ ଚ୍ୟାନେଲ୍ ବି ଟିକେ ଗ୍ରୋ କରିପାରବା। ତ ଆଉ କାଇଁଟା କହେମି, ତ ଦେଖୁଥାଉନ୍ ମୋର୍ ଭିଡ଼ିଓ ମାନଙ୍କୁ ଆଉ ସପୋର୍ଟ କରୁଥାଉନ୍। ଏତ୍କି ସାରା ସପୋର୍ଟ କରୁଛନ୍, ସେଥିଲାଗି ବହୁତ ସାରା thank you. Thank you so much. ବହୁତ ସପୋର୍ଟ କରୁଛନ୍ ଆପଣମାନେ। ସପୋର୍ଟ ନା କଲେ ମୁଇଁ ଏତ୍କି ଦୂର୍କେ ଆସି ନା ପାରିଥିତି ନ। ଆଉ ଆଗକେ ବି ସପୋର୍ଟ କରୁଥିବେ। ଆଉ ସେଥିର୍ଲାଗି ବହୁତ ସାରା thank you କହୁଛେଁ ଆପଣମାନଙ୍କୁ, ପୁରା ମୋର୍ ଫ୍ୟାମିଲି। ଆଉ କାଁ କହେମି ସେଥି। ତ ଚାଲୁନ୍ ଆଗକେ ଆଗକେ, ଦେଖୁନ୍ ଭିଡ଼ିଓ ଥି କାଁ କାଁଟା ହଉଛେ ଯେ। ଜାଦା ଆଜ୍ ଖାଲି ଭାଷଣ ବାଜି ହିଁ ଥିବା ବାଗିର୍ ଲାଗୁଛେ। ତ ଭିଡ଼ିଓ ଜରୁର୍ ଏନ୍ଜୟ କରବେ। ତ ବ୍ରତ ଲାଗି ଫେର୍ କାଏଲ୍ ଠାନୁ ପ୍ରିପାରେସନ୍ ମାନେ ଷ୍ଟାର୍ଟ କର୍ମା ଆଉ ଭିଡ଼ିଓ ମାନେ ଦେମା ଦିନେ ଦୁଇ ଦିନ୍ର ମୋର୍ ସେ। ଆଉ ଆଗନୁ କିଛି ବି ହେଇ ନାଇଁ ପାରେ। ମୋର୍ ହାଲତ୍ ଦେଖୁଛନ୍ ଆପଣମାନେ, ମୋର୍ ହାଲତ୍ କହେଲେ କାଁଟା, ଘରର ହାଲତ୍, ଇ ଗୁତି ସେ ଗୁତି, କିଛି ବି ଫିକ୍ସ ନାଇନ, କିଛି ବି ଜାଗା ଫିକ୍ସ ନାଇନ, ଏନ୍ତା ସେନ୍ତା କରିକିରି ହେଥିର୍ଲାଗି ନା କିଛି ସ୍ପେଶାଲ୍ ବାଲା ବ୍ଲଗିଂ ମୁଇଁ କରି ନା ପାରବାର୍। ଡେଲି ବ୍ଲଗିଂ ହିଁ କରିଦଉଛେଁ। ହେନ୍ତା କିଛି ସୁବିଧା ହେନ୍ତା କିଛି କରବାର୍ କେ ଥିତା କିନି ତ ଜରୁର୍ କରତି। ଆଉ ଅସଲ୍ ବାତ୍ କହେଲେ ନା ଟୁକେଲ୍ ଛୁଆ ନାଇନ ଆମର୍ ଘରେ, ନାହେଲେ ନିଜେ ନା କଲେ ବି ଛୁଆମାନଙ୍କୁ ସଜବାଜ କରି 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 ହେସି। ଆଉ ତାକର୍ ସାଙ୍ଗେ ମନୋଜ ବି ଟିକେ ଏନ୍ଜୟ କରି ହେସି, ଲେକିନ୍ କାଁ କର୍ମା, ଟାଇମ୍ଟା ହିଁ ଏନ୍ତା ଏ। ତ ଆଗକେ ଚାଲୁନ୍, ଦେଖୁନ୍ କାଁ କାଁଟା ହଉଛେ ଯେ ଆଜିର ବ୍ଲଗିଂ ଥି, ଆଉ ବହୁତ ସାରା ଏନ୍ଜୟ କରୁନ୍। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମସ୍ତ ଥିବେ, ଆମେ ବି ମସ୍ତ ଅଛୁଁ। ମୁଇଁ ନୀଲମ, ମୋର୍ ଚ୍ୟାନେଲ୍ ନୀଲମ ଭିଲେଜ୍ ବ୍ଲଗ୍ ଥି ଆପଣଙ୍କୁ ବହୁତ ସାରା ୱେଲକମ୍। ଆଉ ନାସ୍ତା ପାନି ସରିଗଲାନ, ଆଉ କାଁ କାଁଟା କରୁଥିଲୁ, ମୁତା କାମ ଟିକେ କରୁଥିଲୁ, ଗଧୁଛେ, ଆଉ ଖାନା ବନାବାର ମୁଇଁ ଷ୍ଟାର୍ଟ କରମି। ପରାଠା ବସ୍ ବନେଇଥିଲି, ପରାଠା ନାଇଁ, ରୋଟି ଯେନ୍ଟା ବି କହେବେ। ତ ତାରପରେ ଦେଖମା ଚାଲୁନ୍ ଆଜିର ଭିଡ଼ିଓ ଥି କାଁ କାଁଟା ହଉଛେ ଯେ। ଆଜ୍ 8 ତାରିଖ ହେଇଗଲାନ, ବସ୍ 2 ଦିନ ବାଞ୍ଚି, 2 ଦିନ ନାଇଁ, କାଏଲ୍ ଭର୍ ବାଞ୍ଚିଛେ, ପରଦିନ ଉପାସ କରବାରେ। ତ ଦେଖମା କାଁ କାଁଟା ରେଡ଼ି ହେଇପାରମା, କାଁ କାଁଟା କରିପାରମା, କେନ୍ତା କର୍ମା, କାଣା କର୍ମା ଯେ। ମୋର୍ ରୁମ୍ ଫୁମ୍ର ସଜବଜ କିଛି ବି ନାଇନ, ହେଥିର୍ଲାଗି ମୁଇଁ ଟିକେ ଫ୍ରେଶ୍ ନାଇଁ ହେବାର୍, ନାହେଲେ ମୁଇଁ ବି ବତାତି ସବକିର, ସବୁ ବ୍ଲଗର୍ ମାନକର୍ ବାଗିର୍ ମୁଇଁ ବି ବତାତି କି ମୋର୍ ମେକଅପ୍ ଷ୍ଟାଇଲ୍ କେନ୍ତା ଥିବା, ମୁଇଁ କାଣା କର୍ମି, ମୁଇଁ କେନ୍ତା କର୍ମି, କାଣା ପିନ୍ଧମି, କେନ୍ତା କର୍ମି କହିକିରି। ଲେକିନ୍ ସୋ ସରି, ଦେଖମା, ଫିର୍ ବି ଟ୍ରାଏ କରିକିରି ଦେଖମା। ଠିକ୍ ଅଛେ, ଚାଲୁନ୍ ଫିର୍ ଦେଖମା ବ୍ଲଗିଂ ଥି ଆଜିର କାଁ କାଁଟା ହଉଛେ ଯେ। ତ ଚାଲୁନ୍। ଜ୍ୟାଦା ଗରମ ଲାଗୁଛେ, ପୁରା କେନ୍ତା ଲାଗି ଯାଉଛେ, ଖାନା ବନାବାର ବିଲକୁଲ ବି ମନ ନାଇଁ ଲାଗବାର। ଦେଖୁନ୍ କାକାଟା ବାହାରି ଗଲାନ, ପୁରା କେତେବେଲେ 5 ବାଜି କେନ୍ ଲାଲ ହେଇଯାଇଛେ ପୁରା, ବହୁତ ଦରଦ ବି କରୁଛେ। ଏତ୍କି ଗରମ, ବାପରେ, କେବେ ପଲାବା ଗରମଟା ଯେ। ଗୁଡ୍ ଇଭିନିଂ ଫ୍ରେଣ୍ଡସ୍। ଦେଖୁନ୍ ଆଜ୍ କିଛି ବି ନାନ, ପୁରା କେତନି ଗରମ ଲାଗୁଛେ, ପୁରା କେନ୍ତା କେନ୍ତା କରି କଙ୍ଗି କରି ପକେଇଛେଁ, ପୁରା ବହୁତ ଗରମ ଲାଗୁଛେ କହିକରି। ଆଜ୍ ଆମର୍ କିଚେନ୍ର ଟାଇଲ୍ସ ମୁଇଁ ଆପଣମାନଙ୍କୁ ବତେଇ ଦଉଛେଁ, କେନ୍ତା ଦିଶୁଛେ କହିବେ ପ୍ଲିଜ୍। ଏନ୍ତା ତ ଚଏସ୍ କରିଛୁଁ, ଦେଖୁନ୍ ଗ୍ରେନାଇଟ୍ ବି ଲାଗିଯାଇଛେ। ବସ୍ ଆଉ ଟିକେ ଜଷ୍ଟ କାମ ଅଛେ, ଯେନ୍ ଗ୍ରାଉଟିଂ କହେସନ୍ ସାୟଦ୍, ଏଥି ଯେନ୍ ହୋଲ୍ ମାନକେ, ଫ୍ଲୋର୍ର ହୋଲ୍ ମାନକେ ଯେନ୍ ଅଛେ କି ନି, ସେଟା ନିହେ ଦିଅନ୍ତେଲ୍ ଅଠା, ତ ସେ ଅଠାକେ ଦେଇଦେବେ କାଁ ଆମେ ଟ୍ରାନ୍ସଫର୍ ହେମୁ ଦିନ ବାର ଦେଖିକିରି। गधा कहीं का। चल। ସେନ୍ ବନେ ଟିକେ ଗନ୍ଦା ଅଛେ ଘର ଦୁଆରଟା, ସାଫ ସୁତରା ନିହେ କରୁଁ ତେଲ୍। ଅବେ ଇକଠା ମତଲବ ସବୁ କାମ ବୁତା ସରବା। ବହୁତ ଇକୋ ହଉଛେ। କାମ ବୁତା ସବୁ ସରବା, ଆଉ ତାହା କ୍ଲିନ୍ କର୍ମା। ଏଛନୁ କ୍ଲିନ୍ କରିଦେଲେ ଫେର୍ ଗନ୍ଦା ହେଇଯିବା କହିକରି ନା କରବା। ଆଉ କାଲ୍ ଛାଡ଼ିଦେଲେ ପରଦିନେ ହିଁ ଅଛେ ସାବିତ୍ରୀ ବ୍ରତ। ଲେକିନ୍ ଇ ଲକଡାଉନ୍ ଲାଗି ବୋଲେ କି ନି, ଯେନ୍ ଗୁଟେ ଫାଲେ ଦୁକାନ ଖୁଲୁଛେ ନା, ସେଠି ବହୁତ ସାରା ଭିଡ଼ ହେଇଯାଉଛନ୍ କହିକରି କହୁଛନ୍ ମାନେ। ତ ଏନ୍ତେ ତ ଭିଡ଼ ଭାଡ଼ ଥି ଯିବାର୍କେ ଡର୍ ଲାଗୁଛେ, ତ ଏଥର ଲରପଚ କରି ଚଲବା ଲେଖା ଲାଗୁଛେ। ଆଉ ଇନୁ ନୂଆ ଘର୍ ଥି ବି ନା ସବୁ କତି କିଛି ଇଏ ନେନ, ଅତା ପତା ନାଇନ, ତ ହେଥିଲାଗି ମୁଇଁ ମେକଅପ୍ ଲୁକ୍ଟା କି ସାବିତ୍ରୀ ବ୍ରତ ବାଲା କିଛି ବି ନା କରିପାରବାର୍। ଆଉ ସାୟଦ୍ ନା ବି କରେ, କି ସାବିତ୍ରୀ ବ୍ରତ ଦିନ ହିଁ ସରପ୍ରାଇଜ୍ ବାଗିର ଦେଖିବେ ମତେ, ମୁଇଁ କେନ୍ତା ଦେଖିମି ଯେ, ଆଉ କାଣା କହେମି। ତ ଆଜିର ବ୍ଲଗିଂ ବି ଜ୍ୟାଦା ନାଇନ, ଦେଖମା କାଏଁଟା ହେବା, କାଣା କରିପାରମି ଯେ। ବହୁତ ହି କମ୍ ଜିନିଷ୍ ଅଛି ବତାବାର୍ ଲାଗି। ଆଉ ମୋର୍ ଇ କାନଟା ବି ଛିଡ଼ି ଯାଇଛେ ପିନ୍ଧି ହୋଇକରି, ତ ସବୁ ସେଟା ବାହାର କର୍ମା, ଦେଖମା କେନ୍ତା ହେବା, କେନ୍ତା ରେଡ଼ି ହେଇପାରମା ଯେ। ସାମାନ ପତର ବି କାଲି ସକାଲୁ ଘିନି ଯିମୁ କହିକରି ଭାବୁଛୁଁ, ଦେଖମା। ଯିମୁ, ଯେନ୍ତା ହେଲେ ବି ଯିମୁ, କାଁଜର କି କାଲ୍ ନା ଗଲେ ଆଉ ପରଦିନେ କିଛି କରି ନା ହୁଏ। ପରଦିନେ ହିଁ ତ ଉପାସ ହେ। ଆଉ ଗରମ ଲାଗେ, ବାପରେ, ଏତ୍କି ଗରମ, ଘାଏ ବି ଠାଡ଼ ହେଇ ନା ପାରବା। ଏନ୍ତା ଗରମ, ଏତ୍କି ଏନ୍ତା ଖରା ଯଦି ହେବା ନା, ତ ଉପାସ କରବାଟା ବହୁତ ମୁସ୍କିଲ ହେଇଯିବା। ଆଉ ଆମର୍ ବାବୁଟା ବହୁତ ବଦମାସ ହେ। ଦେଖୁନ୍, ସବୁ ସାମାନ ପତର ପଡ଼ିଛେ। ତୁଇ କାଁ କରୁଛୁ ବେଟା? ଏତେ ବଦମାସ। ଏ ଯେ ନୂଆ ଘର ତ ଏଟା। କେନ୍ତା ନୁହେଁ? ଆଚ୍ଛା ଦିଖୁଛେ ନା? ସିମ୍ପଲ୍ ବାଲା ହିଁ ଆନଲୁ, ସେ କିଚେନ୍ ଟାଇଲ୍ସ ନା ମିଲଲା, ତ ଆମେ ଆମର୍ ହିସାବେ ସେଟିଂ କରିକରି ଲଗେଇ ଦେଇଛୁଁ। ଠିକ୍ ଅଛେ, ଚାଲୁନ୍ ଦେଖମା ଆଗକେ ଆଗକେ କାଁକାଟା କର୍ମା ଯେ। ଆଉ ଦାଏଲ୍ ଲଗେଇ ଦେଇଛେଁ, କେତେ 5:30 ହେଇଗଲାନ। ବାବୁ। ତ ନାନୀ ଘର୍ ଗୁତି ନିହେ ତିଆର୍ ହେଇପାରେ, ଗ୍ରେନାଇଟ୍ ନା ମିଲବାର୍, ତ ତାକରଟା ପଡ଼ିଛେ। ଗ୍ରେନାଇଟ୍ ଲାଗଲେ ହିଁ ତ ଟାଇଲ୍ସଟା ଲାଗବା, ହେଥିଲାଗି ନା ନିହେ ଲଗେଇ ପାରୁ ଗୁତିକେ। ତ ଦେଖମା କେନ୍ତା କେନ୍ତା ହେବା, କେବେ କେବେ କମ୍ପ୍ଲିଟ୍ କରି ପାରମୁ ଯେ, ହେ ନାଇଁ? ତ ଭଗବାନ କରୁ ଜଲ୍ଦି କମ୍ପ୍ଲିଟ୍ ହେଇଯାଉ। ଆଉ ସକାଲର୍ କଥା ଲାଗୁନ୍ ଲାଗୁନ୍ ମୁଇଁ ଇକଠା ନାଇଟ୍ରେ ହିଁ ମୁଇଁ ଆପଣମାନଙ୍କର ସାଙ୍ଗେ ମିଲୁଛେଁ। ଆଉ ଏନ୍ତା କିଛି ଟପିକ୍ କଣ୍ଟେଣ୍ଟ ନା ମିଲଲେ ନା ଜବରଦସ୍ତି କେ ବ୍ଲଗିଂ କରବାର୍ କେ ମନ୍ ନା ଲାଗେ। ଆଉ ହେ ହି ଖାନା ପିନା ହେଇ ହେଇ ଏଟା କେତେ ହେଲେ ଦେଖୁଥିବ ବାଗିର୍ ଲାଗ୍ସି। ତ ହେଥିର୍ ଲାଗି ଆଉ ଖାନା ପିନା ମୁଇଁ ଆପଣମାନଙ୍କୁ ନା ଦେଖେଇନ। ଆଉ ଇଟା ଖାନା ବନେଇ ସାରଲା ପରେ ନ କଢ଼େଇ ଥି ସବଜି ଅଛେ, ବାବୁ ଜଲ୍ଦି ଜବରଦସ୍ତି ଜିଦ୍ଦି କରୁଥିଲା କି ନଲି ଭାଜି ଦିଅ କହିକିରି। ତ ମୁଇଁ ଇଟା ଖୋପଲା ଗୁଟେ ଥି ତେଲ୍ ଗରମ୍ କରୁଛେଁ ଆଉ ଭାଜି ଭୁଜା ଦଉଛେଁ। ଏନ୍ତା ଖୋପଲା ଥିନେ, ଇଟା କୋପରା ପିଲା ଏ କହୁନ୍, ତ ଏନ୍ତା ଥି ତୁନ୍ ରାନ୍ଧଲେ ବି ବଢ଼ିଆ ହେସି। ତ ଆଜିର ବ୍ଲଗିଂଟା ଜ୍ୟାଦା ଲମ୍ବା ନାଇନ। ଆଉ ଆମର୍ ଚଏସ୍ କଲେ ଟାଇଲ୍ସର ଚଏସ୍ କେନ୍ତା ଲାଗଲା ଯେ ବତାବେ ଜରୁର୍। ଆଉ ଭଲ୍ ଲାଗିଥିବା ବେଲେ ଲାଇକ୍ଟେ କରବେ। ଯେନ୍ ମାନେ ନିହେ କରନ୍ ଲାଇକ୍, ପ୍ଲିଜ୍ କରିଦେବେ। ଯେନ୍ ମାନେ ସବସ୍କ୍ରାଇବ୍ ନିହେ କରନ୍ ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ଆମର୍ ପୁରୁନା ବହୁତ ସାରା ଭିଡ଼ିଓ ଅଛେ ଏକଦମ୍ ଏନ୍ଜୟ ବାଲା, ତ ସେଟା ମାନକୁ ବି ଯାଇକରି ଦେଖି ପକାବେ, ବଢ଼ିଆ ଏନ୍ଜୟ କରବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଫିର୍ ଦେଖା ହେମା ନେକ୍ସଟ ବ୍ଲଗିଂ ସାଙ୍ଗେ। ତବ ତକ୍ ମୁଇଁ ରହେଲି, ବାଏ ବାଏ, ଫିର୍ ଦେଖା ହେମା। ଚଲ।